ଜୁହାର, ଜୟ ମା ସମଲେଇ। ମୁଇଁ କୌଶିକ ମେହେର, ସୋନପୁର ସାଗରପାଲିର। ଗୁଟେ ଭାଇଟେ ମତେ ଆଜି ଗୁଟେ କଥା କହିଲେ, ଟିକେ ମତେ ତାଙ୍କର କଥାଟା ଟିକେ ହର୍ଟ ଲାଗଲା। ଭାଇ ତ ନୁହେଁ, ସେ ଗୁଟେ ମାଲିକଟେ, ଗୁଟେ ହୋଲସେଲରଟେ। ସେ ମତେ କହିଲେ, ତମେ ବୁଣାକାର ହେଇକରି ଭିଡିଓ ଫିଡିଓ କାଣା ବନଉଛ? ତମେ ବୁନ ଶାଢ଼ୀ ଆର୍ ଆମକୁ ଦିଅ କହିଲେ। ଭାଇ, ତମର ଲାଗି ଦେଖୁନ୍ ଆଜ୍ଞା, ଭାଇ ତ ନାଇଁ, ସେଟା ଗୁଟେ ଆଜ୍ଞା। ଦେଖୁନ୍, ଏକ୍ସକ୍ଲୁସିଭ ଡିଜାଇନ, ଲକ୍ଷ୍ମୀପାଦ, ଯେନ୍ଟା କି ପୁରା ଆପଣ ମାନେ 16,000, 17,000 ବିକସନ୍, ସେ ଶାଢ଼ୀ ଏକ୍ସକ୍ଲୁସିଭ ଡିଜାଇନ। ସେ ମତେ କେତେ ପିସ୍ ରଖିଛେ ଯେ ଭିଡିଓ ବନାବେ ବୋଇଲେ, ଦେଖୁନ୍ କେତେ ପିସ୍ ରଖିଛେ ଶାଢ଼ୀ। ଦେଖୁନ୍, ଏକ୍ସକ୍ଲୁସିଭ ଶାଢ଼ୀ, ଯେନ୍ଟା କି ଆପଣ ମାନେ ଏକ୍ସକ୍ଲୁସିଭ ବୋଲିକରି ଗୁଟେ ଗୁଟେ ପିସ୍ ଦୁକାନେ ଷ୍ଟକ୍ ରଖସନ୍, ସେଟା ଆମର୍ ପାଖେ କେତେ କେତେ ପିସ୍ ଅଛେ ଦେଖୁନ୍। ସେମ୍ ଡିଜାଇନରେ ଦେଖୁନ୍ କେତେ ପିସ୍ ବାହାରବା ମୋର୍ ପାଖେ ଯେ। ସେ ମତେ କହିଲେ କି କେତେ ପିସ୍ ରଖିଛନ୍, କେତେ ଟଙ୍କା ଇନଭେଷ୍ଟ କରିଛ ଯେ ତମେ ଡାଇରେକ୍ଟ କଷ୍ଟମରକେ ବିକୁଛନ୍ ବୋଲି କହିଲେ। କିନ୍ତୁ ତାଙ୍କର କଥାଟା ସେତେବେଲେ ତ ଖରାପ ନାଇଁ ଲାଗଲା, କିନ୍ତୁ ମୁଇଁ ବି କହିଲି, ସେଟା ଫେନ୍ ଆଜି କହିଛନ୍। ଦେଖୁନ୍, ହାଫ୍ ଟିସୁରେ ଫେନ୍ ଅଛେ ଏଇଟା, ହାଫ୍ ଟିସୁରେ ଅଛେ, ବ୍ଲାଉଜ ୱାର୍କ ହେଇକରି। ସେମ୍ ଡିଜାଇନରେ ଆମେ କେତେ ପିସ୍ ବନଉଛୁ ଯେ ଦେଖୁନ୍। ଏଇଟା ବି ଗୁଟେ ଶାଢ଼ୀ, ପୁରା ସେମ୍ ପ୍ୟାଟର୍ନ, ସବୁ ପିଓର ପାଟରେ। ଏଇଟା ଗୁଟେ ଦେଖୁନ୍, ପିଓର ପାଟରେ, ପୁରା ପିଓର ପାଟରେ କେତେ ପିସ୍ ବାହାରୁଛେ ଦେଖୁନ୍ ଆମର। ଯଦି ଆପଣ ମାନେ ଗୁଟେ ଗୁଟେ ପିସ୍, ଦୁଇ ଦୁଇ ପିସ୍ ରଖୁଛନ୍ ଗୁଟେ ଗୁଟେ ପ୍ୟାଟର୍ନରେ, ମୋର୍ ପାଖେ ଦେଖୁନ୍ ଗୁଟେ ପ୍ୟାଟର୍ନର କେତେ ପିସ୍ ବାହାରୁଛେ ଶାଢ଼ୀ। ଆଉ ଆମେ ଯଦି କଷ୍ଟମରକୁ ଆପଣ ମାନେ କହିବେ ବୋଇଲେ ତ ଆମେ କେନ୍ତି ଚଲମୁ? ତାରପରେ ଆମେ କଷ୍ଟମର ମାନଙ୍କୁ ହୋଲସେଲ ପ୍ରାଇସରେ ଦେବାର୍ ଲାଗି ଚାହୁଁଛୁ, ଯେନ୍ଟା କି ଆପଣ ମାନେ ଦେଇ ନାଇଁ ପାରନ୍, କାରଣ ଆପଣଙ୍କର ଷ୍ଟୋର ଖର୍ଚ୍ଚା ଅଛି, ଆପଣଙ୍କର ଷ୍ଟାଫ ପିଲାର ଖର୍ଚ୍ଚା ଅଛି, ଆପଣଙ୍କର GST ଅଛି। ଦେଖୁନ୍, ଆମେ କେତେ କେତେ ପିସ୍ ରଖିଛୁଁ ଯେ ସେମ୍ଟା। ତ ଇଟା ବି ଆପଣଙ୍କୁ ଦେଖେଇଦେଉଁ, ଗୁଟେ ପିସ୍ ଦେଖେଇଦେମା ଫାଡ଼ିକରି। ଆର୍ ଦେଖୁନ୍, ଗୁଟେ ପିସ୍ ଫାଡ଼ିକରି ଦେଖେଇଦେମା। ଇଟା ହାଫ୍ ଟିସୁଟା, ହାଫ୍ ଟିସୁଟା ଫାଡ଼ିକରି ହାଫ୍ ଟିସୁ ଗୁଟେ ଦେଖେଇଦେମା। ଦେଖୁନ୍ କେନ୍ତା ଲାଗ୍ବା। ଇଟା କଫି, ଅରେଞ୍ଜ ୟେଲୋରେ କଫି। ବ୍ଲାଉଜ ପ୍ଲେନ୍ ରହେବା। ଗୁଟେ ବ୍ଲାଉଜ ୱାର୍କ ବାଲା ଦେଖେଇଥିଲି, ଇଟା ପ୍ଲେନ୍ ରହେବା। ଦେଖୁନ୍, ଆପଣ ମାନେ ଏକ୍ସକ୍ଲୁସିଭ ବୋଲିକରି ଗୁଟେ ଦୁଇଟା ପିସ୍ ରଖସନ୍, କିନ୍ତୁ ଆମର୍ ପାଖେ ଦେଖୁନ୍, ଆମେ ବୁଣାକାର ଲୋକ୍, ମୁଇଁ ମାନୁଛେ ଆଜ୍ଞା, ମୁଇଁ ବୁଣାକାର। ଦେଖୁନ୍, ଇଟା ପିଓର ପାଟ। ଇଟା ଆପଣ ବ୍ଲାଉଜ ୱାର୍କରେ ବି ପାଇବେ, ପ୍ଲେନରେ ବି ପାଇବେ। ଦେଖୁନ୍, ଷ୍ଟକ୍ ଦେଖୁନ୍ କେତେ ଅଛି, ତାରପରେ କ୍ୱାଲିଟି ବି ଦେଖୁନ୍। ମୋର୍ ସ୍କ୍ରିନରେ ଆର୍ ଯିଏ ବି ମାନେ ନେବାର୍ ଲାଗି ଚାହୁଁଛନ୍, ସମସ୍ତଙ୍କର ଲାଗି ତ ସେ ଭିଡିଓଟା ନାଇଁ ଆସେ, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନରେ ମୋର୍ ନମ୍ବର ଅଛି, ମତେ ମେସେଜ କରିପାରିବେ। ପିଓର ପାଟ ବି ଆପଣ ସେମ୍ଟା ଚାରିଟା ପାଞ୍ଚଟା ନେମି ବୋଲେ ବି ସେମ୍ ଡିଜାଇନରେ ମିଲିଯିବା। ଯଦି ଷ୍ଟକ୍ ନାଇଁ ଥିବା, ମତେ 8 ଦିନ କି 15 ଦିନ ଟାଇମ୍ ଦେଲେ ମୁଇଁ ବନେଇ ପାରମି, କାରଣ ଆମେ ନିଜେ ବନଉଛୁ। ଆମେ ପ୍ରଡକ୍ସନ ନାଇଁ ବି, କଲେକ୍ସନ ନାଇଁ କରବା ଯେ ଆମର୍ ଟେନସନ ପଡ଼ବା। ଆପଣ ମାନେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନରେ ମୋର୍ ନମ୍ବର ଅଛେ, COD available ଅଛେ। COD ଲାଗି ଟିକେ ଚାର୍ଜ ଲାଗ୍ସି, ସେଟା ଆପଣ ମତେ ହ୍ୱାଟ୍ସଅପ୍ କରୁନ୍, ମୁଇଁ ହ୍ୱାଟ୍ସଅପ୍ରେ ବତେଇଦେମି। ଆଉ ଅଲ୍ ଇଣ୍ଡିଆ ଡେଲିଭରି ଆଭେଲେବୁଲ୍ ଅଛେ, ଅଲ୍ ଇଣ୍ଡିଆ COD ବି ମୁଇଁ ଦେଇପାରମି। ଦେଖୁନ୍, ଇଟା ପଲିଥିନ୍ ନାଇଁ ଖୁଲି, ଫିର୍ ବି କେତେ ପିସ୍ ମୋର୍ ପାଖେ ଅଛେ ଯେ ବହୁତ ସାରା ଶାଢ଼ୀ ବାହାରବା। ସେମ୍ ପ୍ୟାଟର୍ନରେ ବହୁତ ସାରା ଶାଢ଼ୀ ବାହାରବା, ପୁରା ସେମ୍ ଟୁ ସେମ୍ ଶାଢ଼ୀ। ଆଞ୍ଚଲ ବର୍ଡର ସବୁ ସେମ୍ରେ ଆସିଯିବା ଏତେ ଶାଢ଼ୀ। ଦେଖ, ଜୟ ଜଗନ୍ନାଥ।